କାଲର ଆପଣମାନଙ୍କୁ ସମସ୍ତଙ୍କୁ ଗୁଟେ ଦୁଃଖର ଘଟଣାର ସାଙ୍ଗେ ସାଙ୍ଗେ ମୁଇଁ ମହେଶ ପଣ୍ଡା ସ୍ୱାଗତ ଜଣାଉଛେଁ ଯେ ଦେଖୁନ୍ ଆଜ୍ଞା, ଗୁଟେ ମର୍ମନ୍ତୁଦ ସଡ଼କ ଦୁର୍ଘଟଣା। ବରଗଡ଼ ସହେଲା ଯେନ୍ ରୋଡ ଅଛେ, ଦିଲୀପ ଢାବା ଅଛେ ଆଗକେ, କ୍ୟାମେରା ପର୍ସନ କେ କହେମି ଟିକେ ଆସବେ। ଆଗକେ ଦେଖୁନ୍, ସେଟା ଦିଲୀପ ଢାବା ଅଛେ। ଇ ପଟେ ଆମର ସହେଲା ବରଗଡ଼ ରୋଡର ମୁନିଗାରର ଠିକ ବୈପାଲି ଅଛେ ସାଇଡ କେ, ଇ ଜାଗାରେ ଗୁଟେ ମର୍ମନ୍ତୁଦ ସଡ଼କ ଦୁର୍ଘଟଣା ଘଟିଛେ ମୋର ପ୍ରିୟ ଦର୍ଶକ ବନ୍ଧୁ ମାନେ। ଯେ ଦେଖୁନ୍, ଗତକାଲି ରାତିର 8ଟାରେ, ମୋର ପାଖେ ଯାହା ସୂଚନା ଅଛେ, ଆମେ ଏନି ଲୋକାଲ ଲୋକ, 8 ବଜି, 8:30 ବଜି ସଡ଼କ ଦୁର୍ଘଟଣାଟା ଘଟିଛେ। ସେ କେନ୍ତା ହିସାବେ ଘଟିଛେ ଦେଖୁନ୍। ଆରୁ ଏଥି ଡ୍ରାଇଭରର ଗୋଡ଼ଟା ଭାଙ୍ଗି ଯାଇଛେ, କଟି ଯାଇଛେ ଅଧା ଦୂରୁ। ଆମର ପାଖେ ଯେନ୍ଟା ବି ପୁକ୍ତା ଜାନକାରୀ ଅଛେ, ଯେ ଦେଖୁନ୍ ଆଜ୍ଞା, କେନ୍ତା ଗୁଟେ ଗାଡ଼ିଟେ ପିଟି ନେଇକରି ଗାଡ଼ିକେ ପଲେଇଛେ, ଯେନ୍ଟା କି କେନ୍ତା ଅବସ୍ଥା ହେଇଥିବା ଡ୍ରାଇଭରର, ଆପଣ ମାନେ ବିଚାର କରୁନ୍। ରକତ ଥିପୁଛେ ତେଲ ତଲକେ ଆଜ୍ଞା, ଦେଖୁନ୍, କ୍ୟାମେରା ପର୍ସନ କେ କହେମି, ଇନୁ ରକତ ଥିପୁଛେ ତେଲ। ଡ୍ରାଇଭରର ଗୋଡ଼ଟା ସମ୍ପୂର୍ଣ୍ଣ କଟି ଯାଇଛେ, ଆର୍ ଇନକେ ପିଟଲା ଗାଡ଼ିଟା ଆଗକେ ପଲେଇ ଯାଇଛେ। କେନ୍ତା ଅବସ୍ଥାରେ ଗାଡ଼ିକେ ପିଟା ହେଇଛେ ଦେଖୁନ୍। ଆର୍ ଇତାର ସାଙ୍ଗେ ସାଙ୍ଗେ ସନ୍ଧ୍ୟାର 5 ବଜେ ଆଉ ଗୁଟେ ଏଇ ରୋଡରେ ଆକ୍ସିଡେଣ୍ଟ ହେଇଛେ, ଆପଣ ମାନଙ୍କର ସାମ୍ନାରେ ତାଜା ତସବିର ଦେଖା ହେବା ଯେ ହୁଏତ ଡ୍ରାଇଭରର ଗଲତି ଥାଇପାରେ କିମ୍ବା କୌଣସି ପ୍ରକାରର ଗୁଟେ ଅସୁବିଧା ହେଇଥାଇପାରେ ଗାଡ଼ିର, ଯେନ୍ଥିର୍ ଲାଗି କି ଗୁଟେ ଗାଡ଼ି ପିଟି ନେଇଛେ ଆର୍ ପଲେଇଛେ। ଏଇ ଡ୍ରାଇଭର ଆଜ୍ଞା ବହୁତ ସିରିୟସ ଅବସ୍ଥାରେ ଅଛନ୍। ମୁଇଁ ହାତ ଯୋଡ଼ିକରି ଡ୍ରାଇଭର ଆଜ୍ଞା ମାନକୁ ଅନୁରୋଧ କରମି ଯେ ଦୟା କରିକରି ନିଶା ସେବନ କରିକରି ଗାଡ଼ି ନାଇଁ ଚଲଉନ୍ ଆଜ୍ଞା। ଜଣେ ଆକ୍ସିଡେଣ୍ଟ ହେଲେ ସେ ବ୍ୟକ୍ତି ଖାଲି ନାଇଁ ହଏ, ତାର ପରିବାର ମରି ଯାଏସି ଗୁଟେ ବ୍ୟକ୍ତିର ଆକ୍ସିଡେଣ୍ଟ ସାଙ୍ଗେ ସାଙ୍ଗେ। ମୋର ପ୍ରିୟ ଦର୍ଶକ ବନ୍ଧୁ ମାନେ, ଧ୍ୟାନ ଦେବେ, ଧ୍ୟାନ ଦେବେ ଯେ ରୋଡ ଆକ୍ସିଡେଣ୍ଟଟା ଇଟା ସେ ଲୌହ ଦାନବ ହଏ ବୋଲସନ୍ ଆଜ୍ଞା, ଇଟା ସେ ଲୌହ ଦାନବ ହଏ। ଯେ ଇଥିର ଉପରେ ଟିକେ ସଜାଗ ରହୁନ୍, ସତର୍କ ରହୁନ୍, ଦେଖି ଚାହିଁ କରି ଚାଲୁନ୍। ମୃତ୍ୟୁ କେତେବେଲେ ବି ଆସିପାରେ। ଟିକେ ସାଇଡ କେ ଘୁରାମା ଆମେ, ଗାଡ଼ିର ନମ୍ବର ଆପଣଙ୍କୁ ମୁଇଁ କ୍ଲିୟର କରାମି। ଦେଖୁନ୍ ଆଜ୍ଞା, ଗାଡ଼ିର ନମ୍ବର ହଉଛେ TG 01 T 1606। ଆର୍ ଗାଡ଼ିଟା ଦୀର୍ଘ ସେନୁ ସେହି ଜାଗାରେ ପିଟା ହେଇଛେ, ଦେଖୁନ୍ ପଛକେ ସେଇ ଜାଗାରେ ପିଟା ହେଇଛେ, ଆର୍ ଯେନ୍ ଗାଡ଼ିଟା ପିଟିଛେ ସେ ପିଟିକରି ପଲେଇ ଯାଇଛେ। ତ ଟିକେ ସତର୍କ ରହେବାର ଜରୁରୀ ଅଛେ, ଯେନ୍ଥିର୍ ଲାଗି କି ଯଦି ଇଟା ତାକର ତାକର ପିଟାପୁଟି ହେଲେ କିଛି କଥା ନାଇଁ, କେନ୍ ବସ୍ କେ କି କେନ୍ ପ୍ୟାସେଞ୍ଜର ଗାଡ଼ି କେ ପିଟିଥିତା, ହଜାର ହଜାର ଲୋକଙ୍କର ଜୀବନ ଚାଲି ଯାଇଥିତା। ଡ୍ରାଇଭର ଆଜ୍ଞା ମାନେ ଟିକେ ସତର୍କ ହେଇକରି ବିନା ନିଶା ସେବନ କରିକରି ଗାଡ଼ି କେ ଚଲଉନ୍। ଆର୍ ଯଦି ନିଦ ଲାଗୁଛେ ଯେନୁ, ଦୟା କରି ଗାଡ଼ି କେ ଅଟକେଇ କରି ଶୁଇ ପଡୁନ୍। ଜୀବନ ଥିଲେ ଜୀବକା, ନାଇଁ ତ ମରିଗଲେ ଛେତକା ବୋଲଛନ୍ ଆଜ୍ଞା। ମୋର ପ୍ରିୟ ଦର୍ଶକ ବନ୍ଧୁ ମାନେ, ହେଇ ରୋଡେ, ହେଇ ବରଗଡ଼ ସହେଲା ରୋଡେ ସିଧା ସିଧା ରାସ୍ତା ଦେଖୁନ୍, କ୍ୟାମେରା ପର୍ସନ କେ କହେମି, ସିଧା ରାସ୍ତା ଅଛେ, କୌଣସି ପ୍ରକାରର ଟର୍ନିଂ ନାଇଁ ନ। କେନ୍ତା ସାଇଡ କେ ଦେଖାବେ ଟିକେ, ବ୍ୟାରିକେଡ କେ ଲାଗିଥିବା ବିଶିପାଲି ଗ୍ରିଡ ର ଠିକ ସାମନା ସାମନା ଆଗକେ ଗଲେ 10 ମାଇଲ ଛକ ରହୁଛେ, ଆପଣ ମାନେ ଦେଖିନଉନ୍ ଯେ ଇନୁ ଜଷ୍ଟ ଆଗକେ 500 ମିଟର ନାଇଁ ହଏ 10 ମାଇଲ ଛକ। ଆର୍ ବିଶିପାଲି ଗ୍ରିଡ ସାମନାରେ ଇଟା ଗୁଟେ ଗାଡ଼ିଟେ ଲେହେଟିଛେ, ଯେ ଡ୍ରାଇଭରର କେତେ ପ୍ରକାର ଅବହେଳା ଥିବା ଆପଣ ମାନେ ବିଚାର କରୁନ୍ ଏଇ ଜାଗାରେ, ଯେ ସିଧା ସିଧା ଆସିକରି ବ୍ୟାରିକେଡ କେ ପିଟିକରି। ଦେଖୁନ୍, ଆପଣଙ୍କର ସାମନାରେ ଦେଖଉଛେ, କାଲକା 5 ବଜେ, ସନ୍ଧ୍ୟାର 5 ବଜେ ଇ ଦୁର୍ଘଟଣାଟା ଘଟିଛେ। ଭାଗ୍ୟ ଭଲ୍ ଆଜ୍ଞା, କେହି ଲୋକ କାହାକୁ ନାଇଁ ପିଟି, କୌଣସି ଗାଡ଼ିର ଉପରେ ନାଇଁ ଚଢ଼ି, ସିଧା ସଳଖ ତଲକେ ଉତରେଇ ନେଇଛେ ଟ୍ରକଟା। ଦେଖୁନ୍, ସିଧା ସଳଖ ଟ୍ରକଟା ଉତରି ଯାଇଛେ। ମୁଇଁ ଟିକେ ଅନୁରୋଧ କରମି କ୍ୟାମେରା ପର୍ସନ କେ, ଆପଣଙ୍କର ସାମନା କେ ପୁରା ପୁରା ଭିଜୁଆଲଟା ଦେଖାବାର କେ। ଇଟା ଦେଖୁନ୍, ତରା କେ ପୁରା ଉତରି ଯାଇଛେ ଗାଡ଼ିଟା, ଆରୁ ଟ୍ରକଟା ପଲଟି ଯାଇଛେ। କାଣା ହେଇଛେ, କେନ୍ତା ହେଇଛେ, ଟିକେ ଆଜ୍ଞା ମାନକୁ ପଚରାମା। ଦେଖୁନ୍, ରୋଡ ରହେଲା ଉପରେ, ଆରୁ ଗାଡ଼ିରେ ଇଟା କାଣା ଯାଉଛେ, ଆମେ ତ ନାଇଁ କହିପାରୁ। ସିଧା ସିଧା ଗାଡ଼ିଟା ଉପରୁ ଆଇଛେ ତଲକେ ଆଉର୍ ପଲଟି ମାରିଛେ। ओ भैया, आप ड्राइवर है क्या? ड्राइवर नहीं है भैया, वो ड्राइवर हॉस्पिटल में है। ये क्या जा रहा है गाड़ी में? ये आयरन है। आयरन है। मतलब कौन सा सिचुएशन में ये एक्सीडेंट हो गया भैया? ये लोग भैया थे, बताएंगे। क्या हुआ, क्या हुआ? कैमरा है भैया, ये चैनल है हमारा, थोड़ा कहिए ना। हम कोई गलत कुछ किसी को नहीं कह रहे हैं, ये जस्ट यही कह रहे हैं, ड्राइवर समाज को हम लोग जगा रहे हैं भैया। कैसे हुआ तो कोई सिचुएशन में हुआ पता नहीं है, बाकी हम लोग बाद में आए हैं, कंपनी का गाड़ी आप नहीं थे क्या? हम नहीं थे, बाद में आए हैं और इसलिए रात को माल फाल कोई ना ले जाए बोल के रात को यहीं पे रुके। रोड तो पूरा सीधा सीधा आ रहा है, यहीं पे कोई टर्निंग वर्निंग नहीं है। मतलब हम लोग यही सोच रहे हैं। अभी उधर से आ गया होगा कि कैसे जो अनबैलेंस होके इधर घुस गया है। ब्रेक व्रेक नहीं लगा होगा या ड्राइवर का कोई गलती है, ऐसा तो पूरा पूरा ड्राइवर का तो नहीं होगा, ड्राइवर का गलती? ड्राइवर का तो गलती नहीं है, उसको हल्का चोट लगा है, उसको लेके गए। ब्रेक फेल हो गया बोल रहे हैं ये लोग भी, पूरा पूरा जानकारी इनके पास नहीं है। ट्रक में आयरन जा रहा था, देखिए आप लोगों का सामने जो है, सीधा सीधा रोड में गाड़ी नीचे उतर गया है। कोई किसी का पैर वैर टूटा है या कोई? कुछ नहीं हुआ है, बस हल्का चोट लगा है ड्राइवर को, उसको घर गया है वो। ଡ୍ରାଇଭର ଆଜ୍ଞାକୁ ସାମାନ୍ୟ ଟିକେ ଆଘାତ ହେଇଛେ, ବାକି କିଛି ନାହିଁ, ଧନ ଜୀବନ ସୁରକ୍ଷିତ ଅଛେ। ଆର୍ ବ୍ରେକ୍ ଫେଲ୍ ଯୋଗୁଁ ଗାଡ଼ିଟା ତଲକେ ପଲଟି ମାରିଛେ ବୋଲି ଆଜ୍ଞା ମାନେ କହୁଛନ୍। ଯେନ୍ଟା କି ମୁଇଁ ଆପଣମାନଙ୍କର ସାମ୍ନାରେ ଏଇଟା ସୂଚନା ଦେବାର୍ କେ ଯାଉଛେଁ ଯେ କେନ୍ସି ବି ଗାଡ଼ି ଲେହେଟିଲେ କି ଆକ୍ସିଡେଣ୍ଟ ହେଲେ ବ୍ରେକ୍ ଫେଲ୍ ର ଗୁଟେ କୁହାଯାଏସି ଆଜ୍ଞା, ସେଟା ବ୍ରେକ୍ ଫେଲ୍ ହଉଥିବା ନା ହଉଥିବା ଭଗବାନ ବୁଝବେ। କିନ୍ତୁ ସିଧା ସିଧା କହେବାର୍ କେ ଗଲେ ଛାଟ ଛାଟ ରୋଡ ଅଛେ, ସିଧା ରୋଡ ଅଛେ, ଆର୍ ଗାଡ଼ିଟା ଯେହେତୁ ଉଠିଛେ ଆମେ ଡ୍ରାଇଭର ର ଭୁଲ ହେ ବୋଲିକିରି ଭାବୁଛୁଁ। ଇନୁ ଧନ ଜୀବନ କିଛି ନାଇଁ ଯାଇ, ସାମାନ୍ୟ ଆଘାତ ହେଇଛେ ଡ୍ରାଇଭର କେ ବୋଲଛନ୍, କିନ୍ତୁ ଭଗବାନଙ୍କର ଗୁଟେ ବଡ଼ ଆଶୀର୍ବାଦ ଯେ କେନ୍ସି ଲୋକ କେ କେନ୍ସି ଗାଡ଼ି କେ ଧକ୍କା ନାଇଁ ଦେଇ ସିଧା ସିଧା ଉତରି କରି ପଲଟି ଯାଇଛେ ଗାଡ଼ିଟା। କୌଣସି ଲୋକ ଏଥିରେ ଗୋଡ଼ ହାତ ଭଙ୍ଗା ରୁଚା କି କିଛି ନାଇଁ, ଡ୍ରାଇଭର ର ସାମାନ୍ୟ ଆଘାତ ହେଇଛେ। ମୁଇଁ ଡ୍ରାଇଭର ଭାଇ ମାନଙ୍କୁ ପୁଣି ଥରେ ହାତ ଯୋଡ଼ି କରି ମୋର ବିନମ୍ର ନିବେଦନ ରହେବା ଯେ ଆଜ୍ଞା, ଯଦି ଝୁମରା ଲାଗୁଛେ ଗାଡ଼ି ଅଟକେଇ ନଉନ୍, ଆର୍ ନିଶା ଖାଇକରି ଦୟା କରି ଗାଡ଼ି ଟିକେ ନାଇଁ ଚଲଉନ୍। ଯେନ୍ଟା କି ପୁଣି ଥରେ ମୁଇଁ ରିଭିଜନ କରବାର୍ କେ ଚାହୁଁଛେ ମୋର ପ୍ରିୟ ଦର୍ଶକ ବନ୍ଧୁ ମାନେ, ଯେ ଆକ୍ସିଡେଣ୍ଟ ଯଦି ଗୁଟେ ବ୍ୟକ୍ତି ଗୁଟେ ପରିବାରର ମରୁଛେ, ତାର ପରିବାର ମରି ଯାଏସି, ଆକ୍ସିଡେଣ୍ଟର ଗୁଟେ ଭୟାବହ ରୂପ ରହେସି। ଦୟା କରି ଡ୍ରାଇଭର ଭାଇ ମାନଙ୍କୁ ଇ ଅନୁରୋଧ ରହେବା, ସଜାଗ ରହୁନ୍, ଟିକେ ନିଶାରୁ ଦୁରିଆ ରହୁନ୍। ଆର୍ ଝୁମରା ଯଦି ଲାଗୁଛେ ଗାଡ଼ି ଅଟକେଇ କରି କେନ୍ ଢାବା ହଉ କି କେନ୍ ପେଟ୍ରୋଲ ପମ୍ପ ହଉ, ଶୋଇ ଯାଉନ୍ ଆଜ୍ଞା। ସମସ୍ତଙ୍କର ମଙ୍ଗଳ କାମନା କରି କରି ଯେ ପ୍ରତ୍ୟେକ ଲୋକ ସୁରକ୍ଷିତ ରହୁନ୍, ଧନ ଜୀବନ ସୁରକ୍ଷିତ ରହୁ, ପ୍ରତ୍ୟେକ ଜୀବନର ମୂଲ୍ୟ ଅଛେ। ସେଥିର୍ ଲାଗି ଗୁଟେ ଦିନ ଏଇଟା ଦୁଇ ଦୁଇଟା ଆକ୍ସିଡେଣ୍ଟ ହେଇଛେ। ଦେଖୁନ୍, ସିଧା ସିଧା ରୋଡରେ। ଉପରକେ ଯାଇକରି ବି ଆମେ ଭିଜୁଆଲ ଟିକେ ଆପଣଙ୍କୁ କ୍ଲିୟର କରାମୁ।